ହେଲୋ, ନମସ୍କାର। ହୋମ୍ କିଚେନ୍‌କେ ସମସ୍ତଙ୍କୁ ୱେଲକମ୍। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଚିଙ୍ଗଡ଼ି ଝୋଲ୍। ତ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍ ଆଉ କେନ୍ତା ଲାଗଲା କମେଣ୍ଟରେ କହେବେ। ମୁଇଁ ଇନୁ ଚିଙ୍ଗଡ଼ିକେ ସବୁ ବାଛବାର୍ ଲାଗି ରଖିଛେଁ ଆଉ ଏନ୍ତା କଇଁଚିରେ ମୁଇଁ ସବୁ ବାଲ୍‌କେ ସବୁ କାଟିଦେମି ଆଉ ତାର୍ ଉପରେ ଯେନ୍ ଥିବା ସବୁ ଖୋଲ୍‌କେ ବି ଆମେ କାଢ଼ିଦେମା। ଦେଖୁନ୍, ମୁଇଁ କେନ୍ତା କାଟି ଦଉଛେଁ। ଚିଙ୍ଗଡ଼ିକେ ଏନ୍ତା ଭଲ୍‌ସେ ସଫା କରିଦେବେ ପହେଲା। ଯେତେ ବାଲ୍ ଥିବା ତାର୍ ସବୁକେ କାଟିଦେବେ ଆଉ ତାର୍ ଉପରର୍ ଯେନ୍ ଖୁପଡ଼ି ଥିସି ତାକେ ଭଲ୍‌ସେ ଅଲଗେଇ ଦେଲେ ଭଲ୍ ଲାଗ୍‌ସି। ତ ଦେଖୁନ୍, ମୁଇଁ ସବୁ ପୁରା ଭଲ୍‌ସେ ବାଛି ଦଉଛେଁ। ଆପଣମାନେ ବି ଏନ୍ତା ଅଲଗେଇ ଦେବେ ସବୁ। ଦେଖୁନ୍, ଏନ୍ତା କରି ମୁଇଁ ସବୁକେ ବାଛି ଦେଲିନ। ତାର୍ ପରେ ଚିଙ୍ଗଡ଼ି ଭଲ୍‌ସେ ଧୁଇ କରି ଆମେ ପହେଲା ନୁନ୍ ଆଉ ହଲ୍‌ଦି ଦେଇକରି ଭଲ୍‌ସେ ଚିଙ୍ଗଡ଼ିକେ ସାନି ଦେମା। ତାର୍ ପରେ ଆମେ ପହେଲା ତେଲ୍‌କେ ଗରମ୍ କରିଦେମା। ଆଉ ଚିଙ୍ଗଡ଼ିକେ ଆମେ ପହେଲା ତେଲ୍‌ରେ ଟିକେ ଭାଜିଦେମା। ଚିଙ୍ଗଡ଼ିକେ ଭାଜି ଦେଲେ ତାର୍ କଲର୍ ପୁରା ଲାଲ୍ ଲାଲ୍ ହେଇଯାଏସି। ଯଦି ତାର୍ ଖୋଲ୍ ଥିଲେ ତ ଜହ ଲାଲ୍ ହେଇଯାଏସି। ମୁଇଁ ପୁରା ଖୋଲ୍ ଅଲଗେଇ ଦେଇଛେଁ, ହେଥିର୍ଲାଗି ବେଶୀ ଲାଲ୍ ନାଇଁ ଦିସ୍ବାର୍। ଦେଖୁନ୍, ତାପରେ ମୁଇଁ ଇଟା ବସେଇ ଦଉଛେଁ 5 ମିନିଟ୍ ଲାଗି। ତାର୍ ପରେ ଆମେ ମସଲା ରେଡ଼ି କର୍ମା। ମସଲାରେ ମୁଇଁ ଇନୁ ନେଇଛେଁ ଅଦା, ଲେସୁନ୍, ଧନିଆ, ଜିରା, ଶୁଖା ମିର୍ଚା, ଇଲାଚି, ଦାଲଚିନି। ଆମେ ଇଟା ଭଲ୍‌ସେ ବାଟିଦେମା। ଦେଖୁନ୍, ମସଲାକେ ମୁଇଁ ବାଟିଦେଲିନ। ତାର୍‌ପରେ ଇନୁ ମୁଇଁ ତିନିଟା ପିଆଜ୍ ନେଇଛେଁ, ପିଆଜ୍‌କେ ଆମେ ଅଲଗା ଭାଜିଦେମା। ପିଆଜ୍‌କେ ମୁଇଁ ଛୋଟ୍ ଛୋଟ୍ କରି କରି ସବୁ ତିନି ପିଆଜ୍‌କେ କାଟିଦେମି। ଚିଙ୍ଗଡ଼ି ଝୋଲ୍ କାହା କାହାକେ ଭଲ୍ ଲାଗ୍‌ସି, କମେଣ୍ଟରେ କହେବେ। ଦେଖୁନ୍, ମୁଇଁ ଛୋଟ୍ ଛୋଟ୍ କରି କରି ସବୁ ପିଆଜ୍‌କେ କାଟିଦେଲିନ। ତାର୍‌ପରେ ମୁଇଁ ଇନେ ଯୁଡ଼େ ଟମାଟର୍ ବି ନେଇଥିଲି, ତ ଟମାଟର୍‌କେ ବି ମୁଇଁ ଏନ୍ତା ଛୋଟ୍ ଛୋଟ୍ କରି କାଟିଦେମି। ଟମାଟର୍‌କେ ସେନ କାଟ୍‌ଲେ ପାନି ବାହାରି ଯାଏସି, ହେଥିର୍ଲାଗି ମୁଇଁ ଗିନାରେ ନ କାଟୁଛେଁ। ଆଉ ଇନୁ ଦେଖୁନ୍, ଆମର୍ ଚିଙ୍ଗଡ଼ିରେ କେତେ ପାନି ବାହାରି ଯାଇଛେ। ଚିଙ୍ଗଡ଼ିର ପାନି ଶୁଖବାର୍ ତକ୍ ଆମେ ଚିଙ୍ଗଡ଼ିକେ ଭାଜି ଦଉଥିମା ଭଲ୍‌ସେ। ଦେଖୁନ୍, ଶୁଖିଗଲାନ ପାନି। ତାର୍‌ପରେ ଆମେ ସବୁ କାଢ଼ିଦେମା। ଚିଙ୍ଗଡ଼ିରେ ମୁଇଁ ଗୁଟେ ଆଲୁ ବି ଦେମି। ତ ତେଲ୍‌କେ ଗରମ୍ କରି ଆମେ ପହେଲା ଆଲୁକେ ପହେଲା ତେଲ୍‌ରେ ଫ୍ରାଏ କରିଦେମା। ଦେଖୁନ୍, ତେଲ୍‌ରେ ଭଲ୍‌ସେ ମୁଇଁ ଆଲୁକେ ଫ୍ରାଏ କରିଦେଲିନ। ତାର୍‌ପରେ କାଢ଼ିଦେମା। ଏନ୍ତା ଲାଲ୍ ଲାଲ୍ କରି ଆଲୁକେ ବି ଭାଜିଦେବେ। ତାର୍‌ପରେ ମୁଇଁ ତିନିଟା ପିଆଜ୍ ଯେନ୍ କାଟିଥିଲି, ପିଆଜ୍‌କେ ବି ଭଲ୍‌ସେ ଭାଜିଦେମା ତେଲ୍‌ରେ। ଭଲ୍‌ସେ ଲାଲ୍ କରି ପିଆଜ୍‌କେ ଭାଜିଦେମା। ଦେଖୁନ୍, ପିଆଜ୍ ଭଲ୍‌ସେ ଲାଲ୍ ହେଇଗଲାନ। ତାର୍‌ପରେ ଆମେ ମସଲାକେ ଦେଇଦେମା। ମସଲାକେ ଦେଇକରି ଆମେ ମସଲାକେ ବି ଭଲ୍‌ସେ ଭାଜିଦେମା। ଆଉ ଟମାଟର୍ ବି ଦେଇଦେମା ମସଲାରେ। ଟମାଟର୍ ସିଝବାର୍ ଲାଗି ନୁନ୍ ଦେଇଦେମା ଆଉ ହଲ୍‌ଦି ବି ଦେଇଦେମା। ଆଉ ମସଲାକେ ଭଲ୍‌ସେ ଭାଜିଦେମା ଆଉ ମିର୍ଚା ପାଉଡ଼ର୍ ବି ଆମେ ଦେଇଦେମା। ଆଉ ମସଲାକେ ପୁରା 5 ମିନିଟ୍ ତକ୍ ଭଲ୍‌ସେ ଭାଜୁଥିମା। ତାର୍‌ପରେ ଆମେ ମସଲାରେ ଆମେ ମିଟ୍ ମସଲା ବି ଟିକେ ଦେମା। ଆମର୍ ଚିଙ୍ଗଡ଼ି ପୁରା ମାଂସ ଲେଖେ ଲାଗ୍‌ବା ଆଉ ବହୁତ ବଢ଼ିଆ ଲାଗ୍‌ବା। ହେନ୍ତି ତ ଚିଙ୍ଗଡ଼ି ବହୁତ ଭଲ୍ ଲାଗ୍‌ସି। ଆପଣମାନେ ଚାହିଁଲେ ଦେଇ ବି ପାରବେ, ନାଇଁହେଲେ ନାଇଁ। ବାକି ମୁଇଁ ଇନୁ ମିଟ୍ ମସଲା ବି ଟିକେ ଦେଇ ଦଉଛେଁ ଆଉ ଭଲ୍‌ସେ ଭାଜି ଦଉଛେଁ ମସଲା। ମସଲା ତ ଭଲ୍‌ସେ ଭାଜି ହେଇଗଲାନ। ତାର୍‌ପରେ ଆମେ ଫ୍ରାଏ କରିଥିବା ଚିଙ୍ଗଡ଼ି ଆଲୁକେ ବି ଆମର୍ ମସଲାରେ ଦେଇଦେମା। ଆଉ ଭଲ୍‌ସେ ମିଶେଇଦେମା। ମସଲାରେ ଭଲ୍‌ସେ ହେବା ଯେନ୍ତା ଚିଙ୍ଗଡ଼ି, ଆମେ ଆଉ 2 ମିନିଟ୍ ଲାଗି ବସେଇ ଦେଇଥିମା। ଖାପି କରି। ଦେଖୁନ୍, 2 ମିନିଟ୍ ହେଇଗଲା, ବଢ଼ିଆ ସେ ପୁରା ମସଲାରେ କଷି ହେଇଯାଇଛେ। ଦେଖୁନ୍, କେତେ ବଢ଼ିଆ ସେ ହେଇଯାଇଛେ। ତାରପରେ ଆମେ ପାନି ଦେଇଦେମା, ଗରମ ପାନି ଦେଇଦେମା ଚିଙ୍ଗୁଡ଼ିରେ। ଗରମ ପାନି ଦେଇକରି ଆମେ ଆଉ 5 ମିନିଟ୍ ଲାଗି ଚିଙ୍ଗୁଡ଼ିକେ ବସେଇଦେମା। ଦେଖୁନ୍, କେତେ ବଢ଼ିଆ ସେ ପୁରା ହେଇଛେ। 5 ମିନିଟ୍ ଲାଗି ଆମେ ବସେଇ ଦଉଁ। 5 ମିନିଟ୍ ପରେ ଦେଖମା। ଦେଖୁନ୍, 5 ମିନିଟ୍ ପରେ ଆମର୍ ଚିଙ୍ଗୁଡ଼ି ରେଡ଼ି ହେଇ ଆସଲାନ। ଝୋଲ୍ ବି କେତେ ବଢ଼ିଆ ସେ ହେଇଛେ। ଦେଖୁନ୍, ତାର୍ ଉପରେ ଆମେ ଧନିଆ ପତର୍ ଦେଇଦେମା। ରେଡ଼ି ହେଇଗଲା ଆମର୍ ଚିଙ୍ଗୁଡ଼ି। ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଆଉ ହୋମ୍ କିଚେନ୍ ଚ୍ୟାନେଲ୍କେ ଏନ୍ତା ସପୋର୍ଟ କରୁନ୍ ଆଉ ଭିଡ଼ିଓ ଦେଖୁନ୍, ଆଉ ଯେନ୍ତା ମୁଇଁ ଆହୁରି ଭିଡ଼ିଓ ମାନେ କରି କରି ଆପଣମାନକେ ଭଲସେ ଦେଖାମି। Thank you.